ହେ ହୋ, କାଁ ହେଲା, କାନ୍ଦୁଛ? ଦେଖ। ଇଟା କାଣା କାଣା ବୁଲେଇ ହେଇଛ? ଯେ ଇନେ କାଁ କରୁଛ ଇଟା? ଯେ ତମକୁ କିଏ ପିଟଲା ହୋ? କାଁ ହେଲା? ମାମୁର ବହେନ ମାଇଜି। ହଁ, ହଁ, ମାମୁର ବହେନକେ ମାଉସୀ ବୋଲସନ୍। କାଁ ବୋଲସନ୍? ମାଉସୀ ବୋଲସନ୍। କାଁ ବୋଲସନ୍? ମାଉସୀ, ମାଉସୀ। ମାଉସୀ? ହଁ। ମୁଇଁ ଯେ ମାହାଜି ବୋଲିକରି ସତ୍ ହଉଥିନି ନ। ନାଇଁ, ନାଇଁ, ମାଉସୀ ବୋଲସନ୍। ମାଉସୀ? ମୁଇଁ ଯେ ମାହାଜି ବୋଲି କେତେ ଉସତ। ଯେ ଯାଇଥିଲ ନା କେଁ? ଯାଇଥିଲେ ତମର ମାଇ ଘରକେ। ଠିକ୍, ଭଲ୍ ତ? ଏକ ନମ୍ବର, ଏକ ନମ୍ବର। ଯେ ମୋର୍ ମାଇକେ ଆନଲ? ଏତେ ଟେନସନ୍ କେନ୍ତା ହେସ ହୋ? ମାଇ ଘରକେ ଆନଲ? ହଁ, ହଁ, ଯାଇଥିଲ ଯେ ପଚରାଲି ଯେ କାଣା ଆନଲ କେଁ ବୋଲି କରି। ଯାଇଥିଲୁ ତୋର ମାଇ ଘରକେ, ଯେନ୍ ବ୍ୟବହାର ଦଉଛନ୍ କାଁ ରେ? ମୋର୍ ନା ଧଇଲ କି ନାଇଁ? ତୋର ନା ଧନୁ ରେ ବୁଆ, ତୋର ନା ଧନୁ, ତୋର ବୁଆ ନା କଲେ ଧନୁ। ମୋର୍ ନା ଯେନ୍ତା ଧରିଥିବ ତ ତମକୁ ଘରକେ ଡାକି ନେଇଥିବେ ପହେଲା। ଘରକେ ଡାକି ନେଲେ। ହଁ। ପଲଙ୍କରେ ବସେଇ ଦେଲେ। ହଁ। ଯେନ୍ ପ୍ରକାର ଟିଫିନ ଦଉଛନ୍ କାଁ ରେ ବୁଆ। ଟିଫିନ କାଣା କାଣା ଦେଲେ? ଖାଲି ପୁରୀ ଆର୍ ତରକାରୀ। ସେଥି ଫେର୍ କେଲା ଗୁଟେ ଗୁଟେ ପକେଇ ଦେଇଛନ୍। ବଏଲେ ତୁମେ କେତେ ଖାଇ ପାରଲ? ମୋର୍ ତ ହେନ୍ ତେନ୍ କମ୍ ଦେଖୁଛୁ, ମୁଇଁ 2 କେଜି। ଆରୁ ଦୁତି? 2 କୁଇଣ୍ଟାଲ। ବନେ ହେନ୍ତା ହେଲେ ଖାଉଛନ୍ ହୋ। ବୁଢ଼ୀ ହେଲେ ଗଲେ କୁଇଣ୍ଟାଲ ବାଟେ ଘିଚୁଛେ ବୋଲେ ତୁଇ ଆର୍ ଭରସା କରବୁ କାଁ ରେ ବା? ଯେ ଗୁଟେ କଥା, ତୁମେ ଏକଲା କେନ୍ତା ପଲେଇ ଆଇଲ? କେ ବୁଆ? ଦୁତି ଖାଏଲା, ଖାଏଲା ଆର୍ ଗୋଠେଇ ବସଲା ପିଲା। ହଁ। ଆଗୋ ଦୁତି, ନାଇଁ ତ ବୋଇଲେ ଚାଲ ଯୋଉ ବଇନି। ହଁ। ତାର୍ 33 ତ ଲଭ୍ କଲା। ହଁ, ହଁ। ଇ ଜୀବ ଥିଲେ ସ୍ୱର୍ଗ ପାଇବ ମୋର ମାଜା ଡାହି। ବଇନି ଆର୍ ମୁଇଁ ଫେରାଲ। ଯେ ଏଟା ଭଲ୍ କାମ ନାଇଁ କଲ। କାଁ ହେଲା ଯେ? ହଁ, ହଁ, ସାଙ୍ଗେ ଯାଇଥିଲ, ସାଙ୍ଗେ ଆସବାର କଥା। ନାଇଁ, ନାଇଁ, ସାଙ୍ଗେ ଯାଇଥିଲୁ ଯେ ସେଟା ଠିକ୍ ଥି ବୋଲେ। ହଁ। ଯେ ମାହାଜି ପାଇବୁ ଆର୍ ମୋର୍ ଜୀବନ ଯିବା। ତୁଇ ଯେତେ ହୁସିଆର। ହେଟା କାଁ ହୁସିଆର? କେନ୍ତା? ଦୁତିର୍ ସାଙ୍ଗେ ଯେନ୍ ଯାଇଥିଲ, ଦୁତିକେ ଫେର୍ ଧରିକିରି ଆଇଥିତ କି ନାଇଁ, ହେ କଥା କହୁଛେଁ। ଏ ବୁଆ, ଖାଏଲା ଖାଏଲା ଆର୍ ଗୁଁଠେଇ ବସଲା। ଯାହାର ଜୀବନ ଲାଗି ସେ ଆଜ୍ ଜୀବନ କାଲ୍ ନି ବାସିଥି କି ଆସନି ବଏଲା। ହଁ। ହଁ, ହେ ଗିଲୁଥିବା ଯେ ମୁଇଁ ଜୁଗିଥିନି। ନାଇଁ ଯେ ଭଲ୍ ନାଇଁ ହେଲା, ଗୁଟେ କଥା ବୋଲ ତ, ଯେ ଅଧା ଦୂର ଯିମା କାଁ, ନାଇଁ ହେଲେ ନିନ୍ଦା ହେଇଯିବା ଆମକୁ। ନିନ୍ଦା ହେଲେ ମୋର୍ କାଁ ଯିବା? ହୋ, ହୋ, ବୁଢ଼ା ବୁଢ଼ୀ ଲୋକ୍ କେ ନାଇଁ, ଆମେ ଯେହେତୁ ପଠେଇଛୁଁ ବୋଇଲେ। ବୁଢ଼ା ବୁଢ଼ୀ ଲୋକ୍ କେନ୍ତା 2 କୁଇଣ୍ଟାଲ ଘିଚୁଛେ ବୋ? କେନେ ଯଦି କାଣା ହେଇଗଲେ ବଦନାମ କିଏ ହେବା? ତୁଇ ହେବୁ। ଆର୍ ତୁମେ ନାଇଁ ହ? ମୋର୍ କାଁ ପଡ଼ିଛି? ଇ ଜୀବ ଥିଲେ ସ୍ୱର୍ଗ ପାଇଗୋ ମୋର୍ ମାୟାଟା ହି ବଏଲା। ଯେ ନାଇଁ ଯିମା ଚାଲ, ତାକର ପାସ୍କେ ଅଧା ଦୂର ଯିମା ଚାଲ। ହାଁ? ଯିବାଟା ଯାଏତି। ହଁ। ଦିନ ଉଲି ହେଲା ଯାଏତି, ରାତି ଟିକେ ମୋର୍ ଦୁଷ୍ଟି ଟିକେ ନି ଦିଶେ ବାପା, ତୁଇ ମତେ ମାଫ କର, ତୋର୍ ମା ବୁଆକେ ଜୁହାର। ଇ ରାତ ବେଲେ ଦୁଷ୍ଟି ନି ଦିଶେ? ହଁ। ଖାଇଦେଲ, ଏଭୁଲେ ଦୁଷ୍ଟି ନି ଦିଶବା? ଏ ବୁଆ, ମତେ 45 ହେଲାନ ଯେ ମୋର୍ ସାଙ୍ଗର ଗଛ ଖୁଟା ନାଇଁ ନ। ଯେ ରାତ୍ରି ବେଲେ ଦେଖି ନି ପାର? ହଁ, ଦିନ ଉଲି ବୋଲେ। ଯେ ଲାଇଟ୍ ରଖିଛ? ଲାଇଟ୍ ଦେଖିନିଛେ। ଆନ ଦେଖମା। ତୋର୍ ମାଇ ଘର୍ ରାସ୍ତାକେ ମତେ ବଡ଼ା ଡର ଲାଗ୍ସି ବୁଆ। କାଁ ହେଲା ଯେ? ଜଙ୍ଗଲିଆ ରାସ୍ତାରେ ପିଲା। ଓହୋ, ଜଙ୍ଗଲିଆ ରାସ୍ତା ଯେ ନାଇଁ କହନ, ଜଙ୍ଗଲ ପିଟି ହଉଛେ। ବା, ମୁଇଁ କାଲି ଦିନ 7-8 ହଉଛେ ଯାଇଥିନି ଯେ ସଫା ଥିଲା ଯେ। ଏ କେନ୍ଦୁ ଗୁଛା ପୁଡ଼େଇଥିବେ ରେ ଭକୁଆ, ପତର ପାଲି ଦେଇଛେ ଯେ ନାଇଁ କହନ ରାସ୍ତା ଘାଟ। ହଁ, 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 ହଁ। ବୋଇଲେ ଠିକ୍ ଅଛେ, ଲାଇଟ୍ ଆନ, ହେନ୍ତା ହେଲେ ଯିମା। ଲାଇଟ୍ ଘିନି ଯା ପିଲା, 180 ଟଙ୍କା ଦେଇଛେ। ଆନ ତ, କାଁ ଲାଇଟ୍ ଯେ ଦେଖମା। ବା, ଇଟା କମ୍ପାନୀ ବାଲା ଲାଇଟ୍। ହଁ, ହଁ, ମୁଇଁ ବିନା କମ୍ପାନୀ ବାଲା କାଁ କରି ବ୍ୟାଟେରୀ ଚାର୍ଜ କରୁଥିବୁ? ଆଚ୍ଛା ହୋ, କେନ୍ କମ୍ପାନୀଟା? ଇଟା ଦେଖ, ଲେଖା ହେଇଛେ, ଦେଖ। ଇଟା ଲେଖା ହେଇଛେ ସମ୍ ସମ୍। କାଁ ହେଲା? ସମ୍ ସମ୍। ସାମସଙ୍ଗ ଲେଖା ହେଇଛେ, ସାମସଙ୍ଗ। ସାମସଙ୍ଗ? ହଁ। ସାମସଙ୍ଗ। କିପ୍ୟାଡ ମୋବାଇଲ ଦେଖିଛ? ସେ ଛୋଟା ବାଲା। ଏବେ ତ ବଡ଼ଟା ବି ବାହାରି ଗଲାନ, ଆଣ୍ଡ୍ରଏଡ ବାଲା। ତିନ୍ ଅଙ୍ଗୁଲିଆ। ହଁ। ଏଟା ସାମସଙ୍ଗ କମ୍ପାନୀରଟା। ଓହୋ, ହଁ। ଆଚ୍ଛା, ଏଟା କେନ୍ତା କରି ମାରବ ଏତାର ସୁଇଚ୍? ଏଟା ସୁଇଚ୍? ହଁ। ଏନ୍ତା ଅଟୋମେଟିକ୍ ସୁଇଚ୍, ଏନ୍ତା। ମତେ ଟିକେ ଡାଉଟ ଲାଗୁଛେ, କେନ୍ତା କରି ଏଟା ମାରବ ଯେ? ଏନ୍ତା କି ଧରଲ, ଏନ୍ତା କି ଧରଲ। ହଁ। ଦେଖ, ଜଲଲା। ଆର୍ ଲାଇଟ୍ ଆକ୍ଚୁଆଲି କ୍ଲିୟର ପଡୁଛେ। ଆର୍ କେନ୍ତା କରି ଲିଭା? ଠିକ୍, ଠିକ୍, ଠିକ୍। ଚାଲ ଯିମା, ଚାଲ ହେନ୍ତା ହେଲେ। ଜଲାମି। ଚାଲ, ମାରିକରି ଚାଲ। ହେଲେ ମୋର୍ ପଛେ ପଛେ ଟିକେ ଆସ। ଯେ ଗୁଟେ କଥା, ମୁଇଁ ଛୁଆ ଲୋକ୍ ଜାନିଛ, ମତେ ଡରାବ ନାଇଁ ବାଟେ, ହେଲା? ଯେ ନାଇଁ ଡରାବ ଟିକେ ମତେ। ଏ ପିଲା, ଦେଖ, ଦେଖ, ମୋର୍ ଫୋକସ୍ ପଡୁଛି ନା, ଦେଖ। ଫକ୍ସ ବଲବ? ହଁ। ଫକ୍ସ ପାୱାର। ଦେଖ, ଡରାବ ନାଇଁ। କେନେ? ହଁ, ହଁ, କାଁ ହେଲା? ଦେଖ ବୋଲି ଦଉଛ, ଆର୍ ଫେର୍ ଡରେଇ ଦଉଛ ମତେ। ଇ ଗାଁ ଲୋକେ ତ ଅଶିକ୍ଷିତ କାଁ ବୋ? କେନ୍ତା? ଇ ବାଟା ବାଟା ଦେଖ ତ ଏଟା ସେ। କାଲିକା ଗୁଡ଼ିରେ ପୂଜା କରୁଛନ୍ ରେ ପିଲା ଇନେ। ଆଁ? କାଲିକା ମା ଇନେ ପୁସିଛନ୍ କାଁ ହେଲେ? ଓହୋ, କାଲକା ମା। ଦେଖ, ଜିଭ୍ ଲମେଇ ଦେଇଛି, ଦେଖ, କଲା ଝା ଝା ଦିଖିଛି। ଦେଖ ତ ଟିକେ ଦେଖ। ହାଁ? ଯଦି କାଲି ମା ହେଇଥିବ ବୋଲେ ତ ଜିଭ୍ ଆକ୍ଚୁଆଲି ତୁମର କହି ଟିକେ। ହଁ, ଦେଖ ଟିକେ ଦେଖ। ହେଁ? ଆମର ଦୂତୀ ଏ ବୋ। ବୋଇଲେ ସଖା, ମତେ ଭଗାଡ଼େ ମୁହଁ କରବେ, ତୁମେ ଟିକେ ଉଠ। କାଁ ବୋଲମି? ସଜନୀ ବାବୁ ଆଇଲେ ନ ଉଠ ବୋଲବ, ଆର୍ କାଁ ବୋଲବ? ସଜନୀ? ବାବୁ ଆସିଲେ ନ ଉଠ। ସଜନୀ ବାବୁ ଆଇଲେ ନ ଉଠ। ବାବୁ ଆଇଲେ ନ, ବାବୁ ଆଇଲେ ନ। ହଏ କି ବାବୁ? ସଜନୀ ଆଇଲେ ନ ତମେ ଉଠ। ଆଁ? ଶୁନି କରବାର ଯିବୁ। କାଁ ବୋଲି ଉଠାଲ ଯେ? ବାବୁ, ସଜନୀ ଆଇଲେ ଉଠ। ମୁଇଁ ହେନ୍ତା ବେଲି ତୁମକୁ? ସଜନୀ ବାବୁ ଆଇଲେ ନ ଉଠ ବେଲେ ଉଠବେ। ତେଲ କେନ ଦେସ? ନଖ ମୁଡ଼ି। ହେତି ଲାଗି କାନେ ଦେବ ଯେ ସୁର ପାଇବ। କାନେ ଦେଲେ ଆର୍ଥିଂ ପାଇବା କାଁ, ତଲେ ଦେଲେ ଆର୍ଥିଂ ପାଏସି। ଉଠ। କାଁ ବୋଲଲି? ହଇ କି ଦୂତୀ ସଜନୀ, ବୁଢ଼ାଟା ଶିଖିଛ କି ନାଇଁ ତୁମର ଶ୍ୱଶୁର ପରେ? ହଇ କି ଦୂତୀ ସଜନୀ, ବାବୁ ଆସଲେ ନ ଉଠ। ହଇ କି ଦୂତୀ ସଜନୀ, ବାବୁ ଆଇଲେ ତମେ ଉଠ। ଏନ୍ତା ଉଠାଲେ ନାଇଁ ଉଠନ୍ ନ। କାଁ ପାଠ ବା? ଧର, ଉଠାମା ଧର। ହଇ କି ଦୂତୀ ସଜନୀ। ଉଠ ଗୋ ମୋର ଧନ, ଉଠ ଗୋ ମୋର ରାନୀ। ହୋ, ଧର ନ ଟିକେ ଭଲ କରି ଧର। ମୁଇଁ ମାଡ଼ ବଲିକେ ମାଡ଼ ଖେଲି ବାବୁ ଗୋ। ତମର ଲାଗି ଏତେ କଥା ଶୁନା ହେଲା କେ ପିଲା ଗୋ। ଦା କଟା କଟା ପନକି କଟା ବାବୁ ଗୋ। ହେ ତମର ମାଇ ପିଟିଛନ୍ ଭାଇଁସେ ଅଟା ପିଲା ଗୋ। ଦା କଟା କଟା ପନକି କଟା ବାବୁ ଗୋ। ଏ ତମର ମାଉସୀ ପିଟିଛେ ମୋର ଭାଇଁସେ ପଞ୍ଜରା ପିଲା ଗୋ। ତୁମ ପରବ, ତୁମ ପରନି ନ। ହଇ ଗୋ ଦୂତୀ, ତୁମେ କନ୍ଦା ବୋବା କଲେ କାଣାଟେ ହେବା? ମା, ତମର ମେଇ ମତେ କେତେ ପିଟଲେ, ତମର ମାଉସୀ ଖିଡ଼ଖିଡ଼େଇ ଦେଲେ। ହେଟା ତମକୁ ନାଇଁ ପିଟି। ହେ ମାଡ଼ ତମକୁ ନାଇଁ ପଡ଼ି ହେଲା, ହେ ମାଡ଼ଟା ମୋର ଦିହେଁ ପଡ଼ିଛେ। ସତେ? ହଁ, ହଁ, ହେ ମାଡ଼ ତମକୁ ନାଇଁ ପଡ଼ି ଗୋ ମୋର ସୁନା। ହେ ମାଡ଼ଟା ମୋର ଦିହେଁ ପଡ଼ିଛେ ଗୋ ମୋର ଧନ। ବୋଲେ ବୁଝଉଛୁ ଗୋ ଧନ। ନାଇଁ, ନାଇଁ, ଦୂତୀ ମାଡ଼ ଖାଇଲେ ତୋର ଦିହେ ଚିଉଁଛେ ଗୋ ଧନ। ନାଇଁ, ନାଇଁ, ଦୂତୀ ମାଡ଼ ଖାଇଲେ ଜବି ତୋର ଦିହେ ଚିଆଁଲା। ହଁ, ହଁ। ଇନୁ ଆର୍ କେ ଗୁଟେ କାମ କରବୁ। କାଁ କାମ କରମି? ଦୂତୀ ଜବି ଝାଡ଼ା ବାନ୍ତି ହେଇକରି ଜବି ସିରିୟସ୍ ହେଇଯିବା, ତୁଇ ଯିବୁ ହସ୍ପିଟାଲ ଆର୍ ସେଲେନ୍ ଉଲେ ହେବୁ, ଦୂତୀର ଝାଡ଼ା ବାନ୍ତି ଇଆଡ଼େ କ୍ଲିୟର। ବେଲେ ଇ କେତେ ହସ୍ପିଟାଲ ଯିବା ଆରୁ? ଓହୋ, ବେଲେ ତୁମେ ହେନ୍ତା ବୁଝିଲ। କେନ୍ତା ସେ? ହଏ ହୋ, କଥାକେ ବୁଝ, ଆମେ ପଠାଲା ବୋଲି ଦୂତୀ ମାଡ଼ ଖାଇଲେ। ଯଦି ନାଇଁ ପଠେଇଥିତା, ମାଡ଼ ଖାଇଥିତେ କେ? ତୁଇ ବୁଆର ପୁଅ କୁକୁରା ଚୋର ଜଣା ପଡୁଛି। ଏନ୍ତା ବେଲେ ତମେ ପରେ ଯିବ ପିଲା, ତମର ମାଇ କହିଛନ୍। ଠିକ ଅଛେ, ହେନ୍ତା ହେଲେ ତୁମେ ଯ। ମୋର ସାମାନ ପତର ଜାନିଛୁ, ଘିନି ଦେବ କି ଆସିଲେ ନ। କାଲକେ ତୁସରା ଗଲା ବେଲେ ତୁସରା ବଜାର ଘିନି ଦେମୁ, ଚାଲ। ଘିନି ଦେବ ହେ ଗୋ, ନାଇଁ ଦେବ ନ। ତୋର ସବୁ ଜାନିଛେ ମୁଇଁ, ତୋର ନାମ ଜାନିଛେ। ସବୁ ଜାନିଛେ। ସଖା, ହେଥିର୍ ଲାଗି ଲୋକ୍ କହେସନ୍ ନିଜର ବୁଦ୍ଧି ଠାକୁର, ପରର ବୁଦ୍ଧି ହଉଛେ। ଆମେ ଯଦି ଦୂତୀକେ ନାଇଁ ପଠେଇ କରି ନିଜେ ଯାଇଥିତା। ଦହି ମାଇ ଖାଇକିରି ମାଇ ଘରନେ ଏ ପଲଙ୍କରେ ବସେଇ ଦେଇତେ ତତେ। ବୋଇଲେ ନିଜେ ଯିମା, ନିଜର କାମ ନିଜେ କରବାକେ ପଡ଼ବା। ଯେ ନିଜର କାମ ନିଜେ ନାଇଁ କରିପାରେ, ତାହାକେ କାଁ ବୋଲସନ୍ ଜାନିଛୁ? କାପୁରୁଷ ବୋଲସନ୍। କହ ତ। ବୋଇଲେ ନିଜେ ଯିମା। ଆରେ ଦୂତିକା ମୁଖରୁ ଶୁଣିଣ ପ୍ରଭୁ ମୁରଲୀଧର ପ୍ରଭୁ।